ତ hi guys, most welcome to my new vlog. ତ ଆଜି ଆମର୍ ଗାଁରେ ଥିଲା ପ୍ରାଣ ପ୍ରତିଷ୍ଠା। ତ ଫାର୍ଷ୍ଟ କରି ନୂଆ ରଥ ଗୁଟେ ବନେଇଛ, ସେଥିର୍ ଲାଗି ପୂଜା ପାଠ କଲେ ଯେ ମୁଇଁ ସେ ଟାଇମ୍ ତ ବହୁତ ବିଜି ଥିନି ଯେ ଏଇଟା ବି କହି ନି ପାରେ ନା, ସେଥିର୍ ଲାଗି ରାତି ବନଉଛେଁ ଏଇଟା। ତ ସୁଟିଂ କଲା ଭିଡ଼ିଓ ମାନେ ଅଛେ, କେନ୍ତା କେନ୍ତା ହେଇଛେ, କେନ୍ତା ନି ଯେ ସବୁ ଅଛେ, ସୁଟିଂ କରିଛେଁ। ଚାଲ ଭ୍ଲଗ୍‌କେ ଦେଖ ଟିକେ। ତ ଆମର୍ ଗାଁରେ ଦୁଇ ଦୁଇଟା ରଥଯାତ୍ରା ହେସି, ଦୁଇ ଦୁଇଟା ବୋଲେ ଗୁଟେ ହଉଥିଲା। ତ ଏଇଟା ଫାର୍ଷ୍ଟ କରି ଆର୍ ଗୁଟେ ପଡ଼ାନେ ଗୁଟେ ନୂଆ କରି କରୁଛନ୍, ସେଥିର୍ ଲାଗି ଏଇଟା ପ୍ରାଣ ପ୍ରତିଷ୍ଠା ହଉଛେ। ତ ଭିଡ଼ିଓ ଭଲ ଲାଗଲେ ଭିଡ଼ିଓକେ ଲାଇକ୍ କରିଦେବ, ଚ୍ୟାନେଲ୍‌କେ ସବସ୍କ୍ରାଇବ୍। ତ ଦେଖି ପାରୁଥିବ, ଏଇଟା ଆମର୍ MLA, ସ୍ୱାଗତ କରୁଛୁଁ ଆମେ। ପୁରା ବଜା ଫଜା ଧରିନେ ସବୁ ସ୍ୱାଗତ କରୁଛୁ ବହୁତ ଲୋକ୍। ତ ଗାଇସ୍, ଆମେ MLA ମାନକେ ଆଗେ ନେବାର କଥା ଯେ ଆମେ ଆଗେ ଯାଉଛୁ। ଦେଖ ଭାଇ, କେତେ ପଛେ MLA ମାନେ ଆଉଛନ୍, ହେଲେ ଆମେ ଆଗେ ଯାଉଛୁ। MLA ମାନେ ଆଗେ ନେବାର କଥା କଲେ ସେ MLA ମାନକେ ପଛେ ଦେଇ ଦଉଛନ୍, ସବୁ ଲୋକ ଆଗେ ଚାଲି ଯାଉଛନ୍। ତ ଦେଖି ପାରୁଥିବ, ଏଇଟା ଆମର ରଥକେ ସଜା ସଜି ଚାଲୁଛେ। ତ ଆମେ ବୋଲେ ଗୁଟେ ଥାନ, ଗୁଟେ ଗାଁ ଯେ ଗୁଟେ ପଡ଼ା ଖାଲି ଏକ୍ସଟ୍ରା ଏକ୍ସଟ୍ରା, ହେଥିର୍ ଲାଗି ସବୁ କରି କୁରା ଲାଗ୍ସୁଁ, ସାହାଯ୍ୟ କରି ଲାଗ୍ସୁଁ। ଏନ୍ତା ସାହାଯ୍ୟ କରି କୁରା ଲାଗଲେ ଭଲ୍ ଭାଇ। ତ ଏଇଟା ଆମର ରଥ ରେଡ଼ି ହେଇଗଲା ନା। ତ ଭାଇ, ଆମର ରଥ ପୁରା ଗଜବ ଲାଗୁଛେ, ଏବେ ରେଡ଼ି ହେଇଛେ ପୁରା, ସବୁ ଏକ ନମ୍ବର ପୁରା ସଜେଇ ଦିଆହେଇଛେ, ମସ୍ତ ଦିଶୁଛେ ପୁରା। ତ ଦେଖ ଭାଇ, ତ ଇଆଡ଼େ ଟିକେ ଦେଖ ଭାଇ, ବହୁତ ଭିଡ଼ ଭାଇ, ଖୁବ୍ ଲୋକ୍ ହେଇଥିଲେ ପୁରା। ଅଧା ଲୋକ୍ ତ ପଲେଇ ଗଲେ, ବହୁତ ଲୋକର ଆଇଟମ୍ କରାହେଇଥିଲା, ତଥାପି ଲୋକମାନେ ନି ଆସିପାରି। ତ ଏଇଟା ହଉଛନ୍ ଆମର ଜଗତର ନାଥ ଜଗନ୍ନାଥ। ଜୟ ଜଗନ୍ନାଥ, ଜଗତର ନାଥ ଜଗନ୍ନାଥ। ତ ଦିଦି ଗୁଟେ ଭିଡ଼ିଓ ଆସିଥିଲା, ଡିଲିଟ୍ କର ବୋଇଲେ ଡିଲିଟ୍ କରିଦେନି। ବାଧ୍ୟ ନି କରୁ ଭାଇ କାର ଭିଡ଼ିଓ ଦେବା। ଗୁଟେ ଲୋକକେ ପସନ୍ଦ ନି ଲାଗବାର ଗୁଟେ ଭିଡ଼ିଓ, ଗୁଟେ ଭଲ୍ ନି ଲାଗେ ଗୁଟେ ଲୋକକେ ବୋଇଲେ କାଁ ଦେଇଛି ମାନେ।